ସମସ୍ତଙ୍କୁ ଜୁହାର, ଜୟ ସମଲେଇ ମା। ଆଜି ହଉଛେ ସୋମବାର। ମୁଇଁ ଗାଧି ପାଧି କରି ରେଡ଼ି ହେଇଗଲିନ ଶିବ ମନ୍ଦିର ଯିବାର୍ ଲାଗି। ତ ଫ୍ରେଣ୍ଡସ୍, ମୁଇଁ ପହେଲା ଶିବ ମନ୍ଦିର ଯିବାର ଆଗରୁ ଫୁଲ୍ ମାନେ ତୁଲଲି, ଦୁଦ୍ରା ଫୁଲ୍ ତୁଲଲି, ତାର୍ ଫଲ୍ ବି ତୁଲନି। ତାପରେ ଫଲ୍ ତୁଲି ସାରଲା ପରେ ମୁଇଁ ଗଏସ ଫୁଲ୍, ଯେନ୍ଟା କହେସନ୍ ଗୁବି ଫୁଲ୍, ଆମର୍ ଇଆଡ଼କେ ଗୁବି ଫୁଲ୍ କହେସନ୍। ଇଟା ତାର୍ ମାନେ ଛୋଟ୍ ଛୋଟ୍ଟା ଥିସି। ଇ ଫୁଲ୍ ବହୁତ୍ ସାନ୍ ସାନ୍ ଥିସି, ହେଥିଲାଗି ମୁଇଁ ଏନ୍ତା ହିଁ ତୁଲି ନେନି ଘରକେ। ତାପରେ ମୁଇଁ ତାକେ ଛୋଟ୍ ଛୋଟ୍ ଫୁଲ୍ ପୁରା ଭଲସେ ବାଛି ନେଲି, ତାପରେ ଧୁଇକରି ରଖଲି। ଇଟା ହଉଛେ ସ୍ୱର୍ଣ୍ଣ ଚମ୍ପା ଫୁଲ୍ ଗଛ୍। ତ ମୁଇଁ ଇନୁ କେତେଟା ଫୁଲ୍ ତୁଲି ନେନି। ଇ ସ୍ୱର୍ଣ୍ଣ ଚମ୍ପା ଫୁଲ୍ ହଉଛେ ଶିବ ଭଗବାନଙ୍କର୍ ପ୍ରିୟ, ତ ମୁଇଁ ଇ ଫୁଲ୍ ନେଲି। ତାପରେ ମୁଇଁ ମନ୍ଦାର ଫୁଲ୍ ନେଲି। କୋଢ଼ କୋଢ଼ ମନ୍ଦାର ଫୁଲ୍ ଥିଲା, ସେଥିର୍ଲାଗି ମୁଇଁ ସେନ୍ତା ହିଁ ତୁଲି ନେଲି ପାନିରେ ରଖବାର୍ ଲାଗି। ସେଟା ସେନ୍ତା ପାନିରେ ରଖିଦେଲେ ଫୁଟି ଯାଏସି। ତ ମୁଇଁ ଇଟା ଦିନେକର୍ ଆଘରୁ ତୁଲିଥିନି। ତାପରେ ମୁଇଁ ଲାଲ୍ ମନ୍ଦାର ତୁଲନି। ଇଟା ପୁରା ଗୁଭାଟା ସିନ୍ଦୁର ରଙ୍ଗର ମନ୍ଦାର ଏ। ତ ଇଟା ବି ବହୁତ ସୁନ୍ଦର ଦିଶସି। ତାପରେ ଇନ ମତେ ଫୁଲ୍ ଗୁଟେ ଦିଶଲା, ବହୁତ ସୁନ୍ଦରଟା, ବହୁତ ବଢ଼ିଆ ପିଙ୍କ କଲର୍, ମତେ ବହୁତ ଭଲ୍ ଲାଗଲା ଇ ଫୁଲ୍। ଏବେ ମୋର୍ ପୂଜା କରି ଯିବା ଡାଲା ପୁରା ରେଡ଼ି ହେଇଗଲାନ, ଆଉ ମୁଇଁ ବି ବାହାରି ଗଲି ମନ୍ଦିର ଯିବାର୍ ଲାଗି। ସବୁ ରେଡ଼ି ହେଇ ସାରଲା ପରେ ମୁଇଁ ଆଉ ମୋର୍ ସାଙ୍ଗ କରି ମନ୍ଦିର ଯିବାର୍ ଲାଗି ବାହାରି ପଡ଼ଲୁ। ଅକାଳ ମୃତ୍ୟୁହରଣଂ ସର୍ବବ୍ୟାଧି ନିବାରଣଂ ଶିବପାଦୁକା। ଅକାଳ ମୃତ୍ୟୁହରଣଂ ସର୍ବବ୍ୟାଧି ମୁକ୍ତିଶରଣଂ ଆଦିବାୟୁଂ ପ୍ରଭୁ ଗନ୍ଧ ଚନ୍ଦନ ସିନ୍ଦୁର ସମର୍ପଣ। ପ୍ରଭୁ ତାଙ୍କର ରାଜଦଣ୍ଡ, କାଳଦଣ୍ଡ ପ୍ରଭୁ, ଯମଦଣ୍ଡରୁ ପାର କରନ୍ତୁ ପ୍ରଭୁ, ଦିବ୍ୟ ଦୃଷ୍ଟି। ତ ଫ୍ରେଣ୍ଡସ୍, ଇଟା ହଉଛେ ଆମର୍ ଶିବ ମନ୍ଦିର, ଚଣ୍ଡୀ ମନ୍ଦିର। ତାପରେ ଆମେ ଗନୁ ଆମର୍ ଗାଁର ପ୍ରତ୍ୟକ୍ଷ ଦେବୀ, ଯେନ୍ଟା କି ମା ବାନୀ ଭବାରେନ୍ ଗୁଡ଼ି, ତ ସେନ୍କେ ଦର୍ଶନ କରିଗନୁ। ତାପରେ ଆମେ ଗନୁ, ଦର୍ଶନ ସରଲା ପରେ ପାଖେ ଅଛେ ବନ୍ଧ, ତାପରେ ଆମେ ହନୁମାନ ମନ୍ଦିର ଗନୁ, ଇଟା ବାଟେ ପଡ଼୍ସି। ତାପରେ ଆମେ ଆମ ଘରକେ ଗନୁ। Bye, thanks for watching.